ତ ହାଏ ଫ୍ରେଣ୍ଡ, ଆଜିର୍ ଭିଡିଓରେ କହେମି ଯେନ୍ଟା କି ସୁଭଦ୍ରା ଯୋଜନାର କାଲି ସବକେ ମିଲିଛେ ଟଙ୍କା ଟଙ୍କା ଗୁଟେ, 1-1 ଟଙ୍କା ସବକର୍ ଖାତାରେ ଯାଇଛେ। ସବକେ ନି ମିଲବାର୍, ଗୁଟେ ଗୁଟେ ଲୋକକେ ନାଇଁ ବି ମିଲବାର୍, ଆରୁ ଗୁଟେ ଗୁଟେ ଲୋକକେ ମିଲିଛେ। ତ ଏଥିର୍ ଗୁଟେ ଭାବନା ଅଛେ ଅଧା ଲୋକର୍, ଯାର୍ ଯାର୍ ଟଙ୍କା ଗୁଟେ ପଡ଼ିଛେ ସେ ଲୋକ୍ ଖାଲି ପଇସା ପାଇବେ ବୋଲି। ତ ହେନ୍ତା କିଛି ନାଇଁ, ଏଟା ଖାଲି ଚେକ୍ କରାହେଇଛେ। ଗଲା 16 ତାରିଖ ଯେନ୍ତା ଚେକ୍ କରାହେଇଥିଲା, ସେଆଡ଼େ 17 ତାରିଖ ପଇସା ନି ପଡ଼ିଥିଲା କେଁ? ସେ ଆଗରୁ ଯେନ୍ତା ଚେକ୍ କରୁଥିଲେ ଟଙ୍କା ଟଙ୍କା ଗୁଟେ ପଡ଼ିଥିଲା ଯେ, ଏଟା ବି ହେନ୍ତା ଚେକ୍ କରୁଛନ୍। ତ ସବକର୍ ଆକାଉଣ୍ଟକେ ନି ଆସବାର୍ ପଇସା, ଯାର୍ ନିକେ ଯାଇଛେ ଯାଇଛେ ଟଙ୍କା ଟଙ୍କା ଗୁଟେ। ତ ଚିନ୍ତା କରବାର୍ ନି ନା, ସବୁ ତମର ଯୋଗ୍ୟ ଅଛ, ସବୁ କାଗଜ ପତ୍ର ଠିକ୍ ଅଛେ ବୋଲେ ପଇସା ପାଇବ। ତ ଏଇନେ ଗୁଟେ କହୁଛନ୍ ଯେନ୍ଟା କି 9 ତାରିଖରୁ, 9 ତାରିଖ ନେ ସୁଭଦ୍ରା ପଇସା ପଡ଼ବା ବୋଲି। ତ କେତେବେଲେ ପଡ଼ବା, କାଣା ହେବା କହୁଛେ। ତ 12ଟା ଆଘରୁ କରି, 12 ବଜାର ଆଘରୁ କରି ଖାତାକେ ପଇସା ପଡ଼ବା ବୋଲି କହିଛନ୍ ଆମର୍ ଶ୍ରୀମତୀ ପ୍ରଭାତୀ ପରିଡ଼ା। 12ଟା ଆଘରୁ କରି ପଇସା ପଡ଼ବା ବୋଲି କହିଛନ୍। ତ ଏଇ ଭିତରୁ ଯାର୍ ଯାର୍ DBT active ନି ନା, ସେମାନେ ଜଲ୍ଦି କରି ଯାଇକରି କରିନିଅ DBT active. ନାଇଁ ହେଲେ ଇନେ ପଇସା ନାଇଁ ପଡ଼େ। ତ ତମେ ଡେରି ନି କର ନା, ଦଶହରା ବି ଆଇଲା ନା। ଆଜି ଯେତେ ଲୋକ୍ ପାରୁଛ ସେତେ ଲୋକ୍ ଯାଇକରି DBT active କରିନିଅ। ଦଶହରା ଛୁଟି ବି ହେବା, ବ୍ୟାଙ୍କ ମାନେ ନାଇଁ ଖୁଲେ ନ ଲାଷ୍ଟକେ। ତ ଜଲ୍ଦି କରି ଯାଉନ୍ ଆଉ ତମର୍ ପାସବୁକରେ DBT active କରୁନ୍, ନାଇଁ ହେଲେ ପଇସା ନାଇଁ ପଡ଼େ। ତ ଡେରି ନି କରି ନା DBT active କରିନିଅ। ତ ଏଇଟା 9 ତାରିଖ 12ଟା ଆଘରୁ କରି ପଇସା ପଡ଼ବା ବୋଲି କହିଛନ୍। ତ ଯାର୍ ଯାର୍ ଖାତାକେ ଟଙ୍କା ଟଙ୍କା ଗୁଟେ ନି ଯିବାର୍, ସେମାନେ ଚିନ୍ତା କରବାର୍ ଦରକାର ନି ନା। ଚେକ୍ କରାହେଇଛେ ଖାଲି ଏଇଟା DBT active ଅଛେ କି ନି ନା ବୋଲି। ତ ଦେଖୁନ୍ 9 ତାରିଖ ତକ୍ କାଣା ହଉଛେ। ଆର୍ ଯାହା ଯାର୍ DBT active ନି ନା, ଜଲ୍ଦି କରି କରିନଉନ୍, ନାଇଁ ହେଲେ ପଇସା ନାଇଁ ପଡ଼େ। ତ ଆର୍ ଗୁଟେ କଥା କହେମି ମୁଇଁ, ଯେନ୍ ଯେନ୍ ଆପ୍ଲାଏ ନି କରିଥିଲେ ଏବେ କରୁଛ ବେଲେ ଆର୍ ନି ହୁଏନ, 7 ତାରିଖ ଲାଷ୍ଟ ଡେଟ୍ ଥିଲା। ତ ଏବେ ତ ପଇସା ନି ପଡ଼େନ, ଯେନ୍ ଯେନ୍ ଆପ୍ଲାଏ କରିଛ ଏବେ ବର୍ତ୍ତମାନ, ଏବେ ନି ପଡ଼େନ। ଆର ନୂଆ ବର୍ଷରେ ଦେଖମା, କେବେ ଗୁଟେ ଅପଡେଟ୍ ଆଇଲା ବେଲେ ଜଣାମି। ନୂଆ ବର୍ଷ ଆଡ଼େ ତ ନି ପଡ଼େ, ସେ ମେ ଅଗଷ୍ଟ ଆଡ଼େ ପଡ଼ିପାରେ ପଡ଼ଲେ। ତ ଭିଡିଓଟା ଏତେ ଥିଲା। ଭିଡିଓ ଭଲ୍ ଲାଗଲା ବେଲେ ଭିଡିଓ ଗୁଟେ କରିଦେବ ଲାଇକ୍, ଚ୍ୟାନେଲକେ ଗୁଟେ କରିଦେବ ସବସ୍କ୍ରାଇବ। ଧନ୍ୟବାଦ।